ତ ହେ ଗାଇସ୍, ଗୁଡ୍ ମର୍ଣ୍ଣିଂ। ତ ଆଜି ସକାଲୁ ସକାଲୁ ମୁଇଁ ବାହାରି ପଡ଼ଲି ଆମର୍ ସ୍କୁଲକେ ଯିବା ଲାଗି। ତ ଫାଇନାଲି ଗାଇସ୍, ମୁଇଁ ସ୍କୁଲକେ ପହଞ୍ଚି ଗଲି ନା, ଏନ୍ତା ଏଟା ଦେଖି ପାରୁଥିବ। ତ ଯେନ୍ତା କି ମୁଇଁ ଆମର୍ କରଗାମାଲ ହାଇସ୍କୁଲ ପଲେଇ ଆସଲି ଗାଇସ୍, ଦେଖି ପାରୁଥିବ। ମୁଇଁ ଯେନ୍ତା କ୍ଲାସ୍ ଆସଲି କି ମୋର୍ ପାର୍ଟନର ମାନେ କଲର୍ କରଛନ୍, ଏଟା ଦେଖି ପାରୁଥିବ, ଏଟା କଲର୍ କରଛନ୍ ମୋର୍ ପାର୍ଟନର ମାନେ, ଏଟା ଦେଖି ପାରୁଥିବ, ଏଟା କଲର୍ କରଛନ୍ ସେମାନେ। ଏଟା ହେଲା ମୋର୍ ପାର୍ଟନର ମାନେ, ଦେଖି ପାରୁଥିବ, ଏଟା କଲର୍ କରଛନ୍, ସେଟା ବି କଲର୍ କରଛନ୍, ଦେଖି ପାରୁଥିବ ଏଟା। ଏଟା ହେଲା ଆମର୍ ହାଇସ୍କୁଲ, ଯେନ୍ଟା ଦେଖି ପାରବ, ଏଟା ଦେଖୁଛେଁ। ତ ହେଟା ହେଲା ଆମର୍ ସ୍କୁଲ ମାନେ, ଯେନ୍ଟା ଦେଖି ପାରବ ହେଟା ସ୍କୁଲ ଆମର୍। ଆର୍ ସେଟା 8 କ୍ଲାସ୍, ଏଟା ହେଲା 10 କ୍ଲାସ୍, ଏଟା ହେଲା ଆମର୍ 9 କ୍ଲାସ୍, ସେଟା ହେଲା 8 କ୍ଲାସ୍, ଆର୍ ଏଟା ହେଲା ଲାଇବ୍ରେରୀ, ଏଟା ଗାର୍ଡେନ ଦେଖି ପାରୁଥିବ ଏଟା। ଏଟା ଗାର୍ଡେନ ଦେଖି ପାରୁଥିବ। ଏଟା ଦେଖି ପାରୁଥିବ। ଆର୍ ଏଟା ହେଲା ମୋର୍ ଭଞ୍ଜା, ଯେନ୍ଟା ଚକୋଲେଟ୍ ଜରି ମାନେ ବେଟୁଛନ୍, ଦେଖି ପାରୁଥିବ, ଏଟା ହେଲା ମୋର୍ ଭଞ୍ଜା। ତ ଏଟା ହେଲା ସାଇକେଲ ରଖସୁଁ ଆମେ, ପାର୍କିଂ ଜାଗା, ଯାହା ଦେଖି ପାରୁଥିବ। ସେଟା କଲର୍ କରିଛନ୍ ମୋର୍ ପାର୍ଟନର ମାନେ। ଚାଲ ଦେଖାମି। ଇଟା ହେଲା ଆମର୍ କ୍ଲାସ୍ ରୁମ୍, ସେଟା ମୋର୍ ପାର୍ଟନର ଗୀତ୍ ଚଲେଇଛେ। ଇଟା ହେଲା ଆମର୍ ବଡୁ, ଲୁକେଶ ବଡୁ। ଇଟା ଆମର୍ ପାର୍ଟନର ସଙ୍ଗ୍ ଚଲେଇଛେ, ଯେନ୍ଟା ଦେଖି ପାରୁଥିବ ଏଟା। ଇଟା ମାନେ ଦେଖି ପାରୁଥିବ ଏଟା। ଇଟା ହେଲା ଆମର୍ ସ୍କୁଲ। ଇଟା ଆମର୍ ସ୍ମାର୍ଟ ବୋର୍ଡ। ତ ଫାଇନାଲି ଗାଇସ୍, ଇଟା ମୁଇଁ ଏଣ୍ଟ୍ରି କରୁଛେଁ, ଫିଲ୍ଡ ଯାଉଛୁଁ। ଷ୍ଟେଜ୍ ସଜା ହେଇଛେ, ଚାଲ ଦେଖାମି। ତ ଦେଖି ପାରୁଥିବ ଗାଇସ୍, ଯେନ୍ଟା ଫିଲ୍ଡ ଡେକୋରେସନ୍ କରାହେଇଛେ, ଯେନ୍ଟା ଏଟା ପିଲାମାନେ ଆମର୍ ଭାଇମାନେ ସବୁ ଏଟା ବସିଛନ୍। ଦେଖି ପାରୁଥିବ ଏଟା। ତ ଏଇଟା ଆମର୍ ଭାଇମାନେ ବସିଛନ୍ ଏଟା ସବୁ। ଏଇଟା ମାନେ ବି ମୋର୍ ଭାଇମାନେ ବସିଛନ୍, ଦେଖି ପାରୁଥିବ ଏଟା। ଏଟା ସଜା ହଉଛେ, ଏଟା ଦୁକାନ ବସବା ଆଜି ଆମର୍ ସ୍କୁଲ ଦି। ଏଟା ଯେନ୍ଟା, ଏଇଟା ହେଲା ମୋର୍ ଭଞ୍ଜା, ଦେଖି ପାରୁଥିବ ଏଟା। ଏଟା ଆମର୍ ସାର୍। ଏଟା ଆମର୍ ସାର୍ ମାନେ ଅଛନ୍, ଦିନ ବତଉଛନ୍ କେନ୍ତାରେ ସଜାବେ ବୋଲିକରି। ତ ଫାଇନାଲି ଗାଇସ୍, ମୁଇଁ ଏଟା ଯାଉଛେଁ ଷ୍ଟେଜ୍ ସାଇଡ୍, ଯେନ୍ଟା ଏଟା ଆମର୍ ପାର୍ଟନର ମାନେ, ଏମାନେ ବି ଭ୍ଲଗ୍ ବନାସନ୍। ଆମର୍ ପାର୍ଟନର ଗାଇସ୍ ଏନ୍ତା ପିଆସ ଲାଇକ୍ କମେଣ୍ଟ ଯେନ୍ତା କରିଦେବେ, ମୋବାଇଲ ହ୍ୟାଙ୍ଗ ଖାଇଯିବା। ଇସ୍, ରାତ ତ ଏମାନେ ବି ବନାସନ୍, ଏମାନର ଇନଷ୍ଟା ଚ୍ୟାନେଲ୍ ଆରୁ ୟୁଟ୍ୟୁବ୍ ଚ୍ୟାନେଲ୍ MR Duleswar official blogger. Blogger. ତ ଦେଖି ପାରୁଥିବ ଏଟା। ତ ଗାଇସ୍, ମୋର୍ ବି ଷ୍ଟାର୍ଟ ଲାଗେ। ତ ସେମାନେ ବି ସେନ୍ ଭ୍ଲଗ୍ ଷ୍ଟାର୍ଟ କରବେ। ତ ହେଟା ହେଲା ମୋର୍ ପିଲା, ଏଟା ହେଲା ମୋର୍ ପାର୍ଟନର। ତ ଯୋଉ ଚାଲ ଦେଖାମି ଷ୍ଟେଜ୍। ତ ଏଟା ନାନୀ ମାନେ କେନ୍ତା ଖେଲୁଛନ୍ ଦେଖି ପାରୁଥିବ। ତ ଦେଖି ପାରୁଥିବ ଗାଇସ୍, ଏଟା ଷ୍ଟେଜ୍ ସଜା ହେଇଛେ ଏଟା। ତ ଏଟା ସଜା ହେଇଛେ ଷ୍ଟେଜ୍, ଦେଖି ପାରୁଥିବ ସବୁ।